ନମସ୍କାର, ଉର୍ମିସ୍ କୁକିଂ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ। ଆଏଜ୍ ବନାମା ଗୁଟେ ଟେଷ୍ଟି ବାଇଗନ୍ ରେସିପି। ତ ଚାଲ କାଟିଦେମା ବାଇଗନ୍‌କେ। ଯଦି ପସନ୍ଦ ହେବା, ନିଶ୍ଚୟ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ବାଇଗନ୍ ମୁଇଁ କାଟିଦେଲି। ସବୁକେ ଧୁଇଦେମା। ବାଇଗନ୍ ଥି ସେ କଷା ପାନିଟା ଯେନ୍ତା ନା ଥିବା। ଆଉ ଗୁଟେ କୁରେଇଥି ପାଏନ୍ ଆନିଛେ ମୁଇଁ, ସଫା କରି ବାଇଗନ୍‌କେ ଧୁଇଦେମା। ଆଉ ଗୁଟେ ଜାଲିରେ ଛାନି ଦଉଛେ ମୁଇଁ ସବୁକେ। ବାଇଗନ୍ ଆମର୍ ଛାନି ହେଇଗଲା। ବାଇଗନ୍‌ଟା ଆମର୍ ଛାନି ହେଇଯିବା। ଆଉ ମୁଇଁ ଜିରା, ଲେସୁନ୍, ମିର୍ଚା ନେଇଛେଁ, ଆଉ ଚାଉଲ୍ ବତୁରେଇକି ରଖିଛେଁ। ସେ ଟିକେ ଗ୍ରାଇଣ୍ଡ କରିଦେମା, ରଖିଦେମା। କିଛି ପାଏନ୍ ଦେଇଦେଲି ମୁଇଁ, ସେ ଟିକେ ଗ୍ରାଇଣ୍ଡ କରିଦେମା। ଦେଖ, ଗ୍ରାଇଣ୍ଡ କରିଦେଲି ମୁଇଁ ଏଥର। ବାଇଗନ୍ ଥି ସ୍ୱାଦ୍ ଅନୁସାରେ ନୁନ୍ ପକେଇଦେମା, ଆଉ ଅଧା ଚାମଚ ହଲ୍‌ଦି ପାଉଡର୍ ଦେଇଦେମା। ହଲ୍‌ଦି ପାଉଡର୍ ଦେଇଦେଲି ମୁଇଁ, ମିଶେଇଦେମା। ଆଉ ଗୁଟେ ପ୍ଲେଟ୍ ଥି ସବୁ ବାଇଗନ୍‌କେ କାଢ଼ିଦେମା। ପ୍ଲେଟ୍ ଥି କାଢ଼ି ଦଉଛେ ମୁଇଁ ସବୁକେ। ଆଉ ସେଇ ଷ୍ଟିଲ୍‌ର ଖୁରିଥିନ ମୁଇଁ ସବୁ ବାଟିଥିଲି ସେ ମସଲା ଆଉ ଚାଉଲ୍‌କେ ରୁକିଦେଲି। ତିଲ୍ ନେଇଛେ ମୁଇଁ, 1 ଚାମଚ ତିଲ୍‌କେ ଦେଇଦେମା। ଆରାରୁଟ୍ ପାଉଡର୍ ନେଇଛେ ମୁଇଁ, ସେ ଟିକେ ଦେଇଦେମା। ଆଉ କିଛି ନୁନ୍ ଦେଇଦେମା, ଯେନ୍ତା ଚାଉଲ୍ ପିଠଉଥି ଲାଗ୍‌ବା। ଅଧା ଚାମଚ ହଲ୍‌ଦି ଗୁଣ୍ଡା ଦେଇଦେଲି ମୁଇଁ, ଅଧା ଚାମଚ ଜିରା ଗୁଣ୍ଡା ଭାଜ୍ଲାଟା ରଖିଥିଲି, ସେଟା ଦେଇଦେଲି ମୁଇଁ। ଆଉ ଭଲ୍‌ସେ ମିଶେଇଦେମା ସେ ଟିକେ ସବୁ ବ୍ୟାଟର୍‌କେ। ଆରାରୁଟ୍ ଯେନ୍ ଥିଲା ଗିନା ଥି ଆଉ ଟିକେ ମୁଇଁ ମିଶେଇଦେଲି। ଆଉ କଢ଼େଇରେ ତେଲ୍ ବସେଇଛେ ମୁଇଁ। ସବୁ ବାଇଗନ୍‌କେ ସେଥିରେ ବୁଥି ବୁଥି କରି ଛାନିଦେମା। ବେଶୀ ବେଶୀ ଦେଲେ ସବୁ ଲଟ୍କି ଯିବା, ହେଥିର୍ ଲାଗି କମ୍ କମ୍ ଦେବେ। ଆଉ ପୁରା ସେ ଭଜାଟା କିନି ଛନା ହେଇଛେ ବାଇଗନ୍ ବେଲେ ପୁରା କୁରୁମ୍ କୁରୁମ୍ କରବା। ଏନ୍ତା କରିକିରି ଖାଇ ଦେଖିବେ, ବହୁତ ଭଲ୍ ଲାଗ୍‌ସି। ଦେଖ, ବାଇଗନ୍ ଭଜା ହେଇଗଲା ଆମର୍, କେତେ ସୁନ୍ଦର୍ ଲାଗୁଛେ। ଯେତ୍‌କି ବି ବାଇଗନ୍ ଅଛେ ସବୁ ହେନ୍ତା ହି ସବୁ ଛାନିଦେମା। ତୁମକୁ ଯଦି ବାଇଗନ୍ ଭଜା ଭଲ୍ ଲାଗ୍‌ବା, ନିଶ୍ଚୟ କମେଣ୍ଟ କରବେ ଆଉ ଲାଇକ୍ କରବେ, ସେୟାର କରବାଟା ନାଇଁ ଭୁଲବେ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ଲାଷ୍ଟ ଯାକର୍ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ସବୁଦିନ ଆମର୍ ଭିଡ଼ିଓ ଏନ୍ତା ଦେଖୁଥିବେ ଆଉ ଆମକୁ ଆଗକେ ଯିବାର୍‌କେ ହେଲ୍ପ କରବେ ଟିକେ। ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେବା। ନମସ୍କାର।